ତ ଫାଇନାଲି ମୋବାଇଲ ଆଉ ମାଇକ୍, ଟ୍ରାଇପଡ୍ ଏକା ସାଙ୍ଗେ ଫିଟ୍ କରାହେଇଛେ। ମୋର ଆଡ଼େ ବି ଆସୁ। ତ କେତେ ବଢ଼ିଆ ଦେଖାଯାଉଥିବେ, ବହୁତ ପରଫେକ୍ଟ ଲାଗୁଛେ ଭିଡ଼ିଓ ବନାବା ଲାଗି। ଆଉ ବେସିକାଲି ମତେ ବହୁତ ଭଲ ଲାଗୁଛେ ଏଇଟା ମାଇକ୍‌ର ତାର କଭରକେ। ତ ଅନବକ୍ସିଂ କରବାର୍ ଲାଗି ମୋର୍ ଭାଇ ନେପାଲ ଆଉ ମୋର୍ ବେଟା ଅଛନ୍। ହାଇ କର ରେ। ତ ସାମାନଟା ଆସିଯାଇଛେ ଫ୍ଲିପକାର୍ଟରେ, ଚାଲ ଅନବକ୍ସିଂ କରିନେମା। ଆଉ ଭିଡ଼ିଓଟା ଭଲ ଲାଗଲେ ଲାଇକ୍ କରବ, ସେୟାର କରବ ଆଣ୍ଡ ସବସ୍କ୍ରାଇବ୍ କରିନେବ। ନେପାଲ, କାଣା କରବେ ରେ? ସବସ୍କ୍ରାଇବ୍ ଆଉ ଲାଇକ୍। ଟ୍ରାଇପଡ୍‌ଟି ଦେଖା। ହଁ। ଖାଲି ସାମାନ ଅନବକ୍ସିଂ କରି ପକାମା। ୱାଓ, କେତେ ସେଫ୍ଟି ସହିତ ଆଇଛେ ଟିକେ ଏଟା। କେତେ ସେଫ୍ଟି ହିସାବରେ ଆଇଛେ। ଟିକେ ପାଖେ କର। ତ ବୋୟା କମ୍ପାନୀର ମାଇକ୍। ୱାଓ, ଦେଖିଥିବେ ପୁରା କେତେ ବଢ଼ିଆ ଆଇଛେ। ୱାଓ, ମାଇକ୍ ଦୁଇଟା କର୍ଡ ଦେଇଛେ, ଗୋଟେ ଲୁଜ୍ ଆଉ ଗୋଟେ ଟାଇଟ୍, ଦୁଇଟା କେବୁଲ୍। ଆଉ ମାଇକ୍ ତ ଦେଖିପାରୁଥିବେ କେତେ ବଢ଼ିଆ ଅଛି ଯେ। ୱାଓ, ୱାଓ। ତ ତାର ସାଙ୍ଗେ ଗୋଟେ ଲେଦର ବ୍ୟାଗ୍ ଦେଇଛେ। ଆଉ ଏଟା ଲଗେସନ୍ ଟ୍ରାଇପଡ୍‌ରେ ଲଗାବାର୍ ଲାଗି। ଟିକେ ହାଲକା ଅଛେ ୟାର। ତ ଫାଇନାଲି ଆମରଟା ଅନବକ୍ସିଂ ହେଇଯାଇଛେ। ତ ଭିତରେ କାଣା ଅଛେ ସବୁ ଦେଖିନେମା। ୱାରେଣ୍ଟି କାର୍ଡ, ୱାରେଣ୍ଟି କାର୍ଡ ଏଟା। ଆଉ ବୋୟାର ତାର ବୁକ୍। ତ ଫାଇନାଲି ଏଟାକେ ଲଗାବା। ହେଲା। ତ ଆମେ ତ ଟ୍ରାଇପଡ୍ ଆଉ ମାଇକ୍‌କେ ଯୁଡ଼ି ନେମା ସାଙ୍ଗେ। ତ ଏଇଟା ତ ମୁଇଁ ଲଗେଇ ଦେଇଛେଁ, ଟ୍ରାଇପଡ୍ ଯେନ୍ଟା ଫିଟ୍ କରସନ୍, ଆଉ କର୍ଡ ବି ଲଗେଇ ଦେଇଛେଁ। ତ ଏନ୍ତା ଲଗାଇବ ଏଟା। ବାହ। ତ ଫାଇନାଲି ମୋବାଇଲ ଆଉ ମାଇକ୍, ଟ୍ରାଇପଡ୍ ଏକା ସାଙ୍ଗେ ଫିଟ୍ କରାହେଇଛେ। ମୋର ଆଡ଼େ ବି ଆସୁ। ତ କେତେ ବଢ଼ିଆ ଦେଖାଯାଉଥିବେ, ବହୁତ ପରଫେକ୍ଟ ଲାଗୁଛେ ଭିଡ଼ିଓ ବନାବାର୍ ଲାଗି। ଆଉ ବେସିକାଲି ମତେ ବହୁତ ଭଲ ଲାଗୁଛେ ଏଇଟା ମାଇକ୍‌ର ତାର କଭରକେ। ନାଇଁ, ନାଇଁ, ଏଇ ଭଳିଆ କନେକ୍ସନ୍ କରିଦେବ। ଲକ୍ ଦେଖୁଛି କିରେ। ତ ଫାଇନାଲି ଆମେ ଫିଟ୍ କରି ସାରସୁଁ ଏଟା। ୱାଓ। ଆପଣ କେନ୍ତା ଲାଗୁଛେ? ଏନ୍ ଲାଗୁଛେ। ତ ଫାଇନାଲି ଆମେ ଟ୍ରାଇପଡ୍ ଆଉ ମାଇକ୍ଟା ଆମେ ମୋବାଇଲ୍ ସାଙ୍ଗେ କନେକ୍ଟ କରିଦେଇଛୁଁ। ତ ବହୁତ ବଢ଼ିଆ ଲାଗୁଛେ, ଧରବାର୍ ଲାଗି ପରଫେକ୍ଟ ଲାଗୁଛେ। ୱାଓ! ତ ଆମର୍ ପଛଆଡ଼େ ଆମର୍ ଗାଁର ସିନ୍ ଦେଖି ପାରୁଥିବେ। ନେପାଲ, ଆ ମୋର୍ ପଛଆଡ଼େ ଟିକେ ଆ। ବେଟା, ଆ ତୁଇ ବି ଆ। ଅନବକ୍ସିଂ କରବାର୍ ଲାଗି ହେଲ୍ପ କରିଛନ୍ ମୋର୍ ଭାଇ ନେପାଲ ଆଉ ମୋର୍ ବେଟା। ତ ଫାଇନାଲି ଅନ୍ଧାର ବି ହେଇଗଲାନ, ଆଉ ବହୁତ ଟାଇମ୍ ହେଇଗଲାନ ଦେଖୁଥିବେ।